ଏଇଟା ଖତରା ଦିଶୁଛେ ଭାଇ। ଓଏ ଭାଇ, ଭଲ୍ ଦିଶୁଛେ କି ନି? ପାନ୍ ଦେଖ, ଚେନ୍ନାଇରେ ବର୍ଷା ହଉଛେ ଯେ ପାନ୍ ଦେଖ, ପୁରା ରାସ୍ତାରେ ପାନ୍, ପାନ୍ ପୁରା। ଦେଖ। ଲାଇଟ୍ ଦୁଟା ମାର, ଗେଟର ନାଲି ଢୁକ ତ। ହ୍ୟାଲୋ ଗାଇସ୍, ଗୁଡ୍ ଇଭିନିଂ। ଆଜର ନ୍ୟୁ ବ୍ଲଗ ଦେଖ। ସକାଳୁନୁ ଖୁବ୍ ବର୍ଷା ହଉଥିଲା, ଏବେ ବାହାରିଛୁ ଜଷ୍ଟ ବାହାରକେ। ବାକି ଆମେ ଅଭି ଗେଟ୍ ନୁ ବାହାରକେ ଆଇଲୁ ନ, ଯାଉଛୁ ଗୋଟେ ରାସ୍ତାକେ। ପାନ୍ ପଡଲାଟା ଅଧା ଭିଡିଓ ଟିକେ ସୁଟ୍ କରାହେଇଛେ, ସେଟା ମାନେ ମୁଇଁ ଦେଖାମି। ଏଟା ଗେଟ୍ର ବାହାରକେ ଦେଖ, ବାହାରିଲି। ଦେଖ, ମୌସମ ପୁରା କେନ୍ତା ଭଲ୍ ଦିଶୁଛେ, ଟିକେ ଭଲ୍ ଲାଗୁଛେ, ଅଛନ୍ ଟିକେ ବାଦଲ ବାଦଲ କରୁଛେ। ବାକି ଦେଖୁଥିବ, ଏଟା ପାର ଭଜି ଟିକେ ଯିମା ଆମେ ବୁଲି। ସିଆଡ଼େ ବିଲ୍ଡିଂ ଗୋଟେ ବନୁଛେ। ଆଇଫୋନରେ ଆଜି ଭିଡିଓ ବନାମା, 12 ଅଛେ ଆମର ଭାଇର ପାସେ। ଆଜି ବୁଲି ଯାଇଛୁ ଆମେ। ହଁ, ବାସ୍। କେନ୍ତା କେନ୍ତା ଦିଶୁଛେ କମେଣ୍ଟ କରବ, ହ୍ୟାଣ୍ଡସମ୍ ଦିଶୁଛେ ନାଇଁ ଯେ ସବୁ କିଛି କମେଣ୍ଟ କରବ। ହଁ, ହଁ। ଏଟା ପାନ୍ କେତେ ପଡ଼ି ଯାଇଛେ, ପାରା ଖୋଲା ନାଇଁ ହେବା, ଛୁଟି ଅଛେ। ଦେଖ, ଫଟୋ ସୁଟ୍ କେନ୍ତା ମାରୁଛନ୍ ଏଟା କ୍ୟାମେରାମ୍ୟାନ୍। ପାନ୍, ପାନ୍ ହେଇଯାଇଛେ, ପାନ୍। ଦେଖ, ଫଟୋ ଏଟା କେନ୍ତା। ଏତିକି ବଜେଇଥିଲେ ଗେଟ୍ ଅଛେ। ଏଟା ଯିବା ରାସ୍ତା ଅଛେ, ବାଟ କାଁ କରବ, ଏଠି ଗେଟ୍ ନାଇଁ ଖୋଲା ଅଛେ ଆଜ୍। ବର୍ଷା ବି ହେଇଛେ ଆର୍ ଶନିବାର ଯେ ନାଇଁ ଖୋଲା ହେବା। ଦେଖ, ପାନି ଏଟା କେତେ ନି କେତେ। ଆମେ ଯାଉଛୁ ନା, ଏବେ ମନ ଦୁଃଖ ହେଇଗଲା। ବାକି ଆର୍ କେବେ ଆଇଲେ ଦେଖମା। ତ ଏଟା ଗୋଟେ ବୁଲି ଅଛି। ଗାଡ଼ି ଗୋଟେ ଅଛି ଭିତରକୁ। ପାନ୍ ଖୁବ୍ ହେଇଯାଇଛେ। ଆମର ତ ଏଇଟା ପୁରୀ ଛାନୁଛନ୍, ବବା ମାଂସ ବନଉଛେ। ଏଇଟା ଆମର ୟୁଟ୍ୟୁବ ବାଲା ଏଇଟା ବେଲୁଛନ୍, ପୁରୀ ବେଲୁଛନ୍ ଦେଖ। ଆର୍ ଆମେ ଏଇଟା ଦୁଇ ଜଣ ଅଛୁ, ଆମେ ଦୁଇ ଜଣ କେ ନି ଦେଖ ନାଇଁ, ଆମେ ଭଲ୍ ନି ଦିଶୁ। ହେଥିର୍ ଲାଗି ଦେଖ ଏଇଟା। ଏ ପୁରୀ ଦେଖାଅ ତ, କେନ୍ ଗୁଟେ ଛାନଲ ନାଇଁ ଯେ ଦେଖାଅ ତ। ମୁହେଁ ମାରୁଛେ। ଓ, ହେନ୍ତା ଉପର କହୁଛେ ଆନମା କେଟା। ସ୍ଲୋ ମୋସନ କରୁଛ କେଁ? ଗୋଟେ ଗଞ୍ଜ ପୁରୀ ରେଡି। ଏନ୍ତା ଖୁଲବାର ଥିଲା କେଁ?